ଯେନ୍ ମନ୍ଦିରର ଯେନ୍ ଗେଟ୍ ଲାଇଟିଂଟା ହେଇଛେ, ଇ ମନ୍ଦିର ଷ୍ଟାଇଲରେ ଏକା ଭଏସାର ମନ୍ଦିରଟା ବି ବନା ହେଇଛେ। ଆଉ ଯଦି କହେମା ବୋଲେ ଆମର ଇ ଯେନ୍ ଅର୍କେଷ୍ଟ୍ରା ଷ୍ଟେଜ୍ ବନା ହଉଛେ, ଯେନ୍ ଷ୍ଟାର ଆସୁଛନ୍, ଏନ୍ତା ଅର୍କେଷ୍ଟ୍ରା ପ୍ରୋଗ୍ରାମ ଆର୍ କେନ ହେଇଛେ କେଁ? ମୋର୍ ଜାନବାରେ ତ ଇ ପାଖେ ନି ହେବାର୍ ଥିଲି। ଯେନ୍ଟା ବି ହେଇଛେ, ଛୋଟ ଆକାରେ ହେଇଛେ। ଇଟା ଯେନ୍ ହିସାବେ ହଉଛେ, ଏତ୍କି ବଡ଼ ଆୟୋଜନ ହଉଛେ, ତାର ସିଷ୍ଟମ। ପଶ୍ଚିମ ଓଡ଼ିଶାରେ ହେଇଥିବା ବଲିଆ ଲାଗୁଛେ କେଁ ତମକେ? ଆମେ ତ ନି ଦେଖବାର୍ ଥିଲି। ଆରେ ଅର୍କେଷ୍ଟ୍ରା ବଡ଼ ବଡ଼ ଷ୍ଟାର ମାନେ ଆସବେ, ଇଟା 7 ଦିନ ତକ୍ ହେବା। ଶ୍ରୀକ୍ଷେତ୍ର ଗଣନାଟ୍ୟ ଯେନ୍ ଆସିଛେ, ଆସନ୍ତା କାଲି ଠାରୁ ପ୍ଲେ ଅଛେ। ହଁ। 6 ତାରିଖରୁ ପ୍ଲେ ଅଛେ। 6 ତାରିଖରୁ ଆମର। ସେଟା କେତେ ନାଇଟ୍ ତକ୍ ହେବା ଏଠାନେ? ଇନ 7 ଦିନ ହେବା, 7 ରାଏତ୍। ଆଚ୍ଛା, ଶ୍ରୀକ୍ଷେତ୍ର ଗଣନାଟ୍ୟ ଯେନ୍ ଆସିଛେ, ସେଟା କାଣା ପେବୁଲ କି ଫ୍ରି ଶୋ ହେବା? ଫ୍ରି ଶୋ ହେବା। ଦଣ୍ଡ ନୃତ୍ୟ। ଦଣ୍ଡ ନୃତ୍ୟ ଯେନ୍ ହଉଛେ, ସେଟା କେତେ ନାଇଟ୍ ହେବା? ସେଟା ବି 7 ରାଏତ୍ ଆଜ୍ଞା। ଚାଲୁନ୍, ଆଜି ଦେଖମା ଭଏସାର ଯେନ୍ ମନ୍ଦିର ପ୍ରତିଷ୍ଠା କାର୍ଯ୍ୟକ୍ରମଟା ହଉଛେ, ତ ଆଜି କେନ୍ତା ଡେକୋରେସନ୍ ହେଇଛେ, କେନ୍ତା କାଣା ହେଇଛେ, ଗାଁର ସବୁଆଡ଼େ ବୁଲି ବୁଲି ଆଜି ଦେଖମା, ଲାଇଟ୍ ସିଷ୍ଟମ୍ କେନ୍ତା ଅଛେ, କେନ୍ ଠାନେ କାଣା ପ୍ରୋଗ୍ରାମ ହଉଛେ, କେନ୍ ଆଡ଼ୁ କେନ୍ତା ଅଛେ, କାଣା ସବୁ ଦେଖମା। ଦେଖୁନ୍, ଇଟା ଆମେ ବର୍ତ୍ତମାନ ଭଏସାର ବସ୍ ଷ୍ଟାଣ୍ଡ ମେନ୍ ଗେଟ୍ ଠାନେ ଅଛୁଁ। ତ ଚାଲୁନ୍, ଭିତରକେ ଯିମା ଆଉ ଦେଖମା କେନ୍ତା ଅଛେ କାଣା ଯେ ସବୁ। ତ ଆପଣମାନେ ପହଲା ଯେତେବେଲେ ଗେଟ୍ ଏଣ୍ଟ୍ରି କରବେ, ଭଏସାକେ ଆସବାର୍କେ ଟୋଟାଲ ପାଞ୍ଚଟା ରାସ୍ତା ଅଛେ। ଇଟା ହଉଛେ ଭଏସା ବସ୍ ଷ୍ଟାଣ୍ଡ ରାସ୍ତା। ବସ୍ ଷ୍ଟାଣ୍ଡରୁ ମେନ୍ ରାସ୍ତାରେ ଆପଣମାନେ ଆସବେ ବୋଇଲେ ପହଲା ଆପଣଙ୍କୁ ପଡ଼ିଯିବା ଗୁଟେ ଗେଟ୍ଟେ, ବହୁତ ସୁନ୍ଦର ଗେଟ୍ଟେ। ତାପରେ ଗେଟ୍ରୁ ଟିକେ ଆପଣ ଡେଗି ଦେବେ ବୋଇଲେ ଗେଟ୍ ଲାଗି କରି ଏକା ଆପଣମାନେ ଯଦି ଆସୁଛନ୍ ବୋଇଲେ ଚାଲ୍ ତେଲ୍ ଯିବାର୍କେ ଗୁଟେ ରାସ୍ତାଟେ ଅଛେ, ଯେନ୍ଟା କି ବନ୍ଧାରି ହେଇକରି ଆପଣମାନେ ସିଧା ମନ୍ଦିରକେ ଯାଇ ପାରବେ। ଆଉ ଗୁଟେ ରାସ୍ତା ହେଲା, ଆପଣମାନେ ସିଧା ଯିବେ ବୋଇଲେ ଟିକେ ଆଗକେ ଗଲେ ଅର୍କେଷ୍ଟ୍ରା ପ୍ରୋଗ୍ରାମ ଯେନ୍ ହଉଛେ, ଅର୍କେଷ୍ଟ୍ରା ପ୍ରୋଗ୍ରାମର ରହିବେ। ଆଉ ହସ୍ପିଟାଲ ଦେଇ ଯେନ୍ ରାସ୍ତାଟା ଯାଇଛେ, ବନ୍ଧ ଆଉ କଟାର ମଝି ଦୁହି ଜାଗାରେ ଯେନ୍ଟା ଲାଇଟିଂ ଏତେ ଡେକୋରେଟ୍ ଅଛେ ଯେ ହିସାବ ନାଇନ, ସେଥିରେ ସେ ରାସ୍ତାରେ ଆପଣମାନେ ଯାଇପାରବେ। ତ ଦେଖୁନ୍, ଆପଣମାନକେ ଏବେ ଦେଖାବାର୍କେ ଚାହୁଁଛେ, ଏଇଟା ଗୁଟେ ଗେଟ୍ ହେଲା, ମେନ୍ ଗେଟ୍ ଯେନ୍ଟା ପହଲା ଗୁଟେ ଯେନ୍ ଗେଟ୍ ଦିଆହେଇଛେ, ଦେଖୁନ୍ କେନ୍ତା ୟୁନିକ୍ ଲାଗୁଛେ ଯେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ ପୁରୀ ଜଗନ୍ନାଥ ଧାମ ଯେନ୍ଟା କି ସେଥିର୍ ମନ୍ଦିର ଅଛେ, ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଅଛନ୍ ଇ ଗେଟ୍ରେ। ଆଉ ଇ ଯେନ୍ ମନ୍ଦିରର ଯେନ୍ ଗେଟ୍ ଲାଇଟିଂଟା ହେଇଛେ, ଇ ମନ୍ଦିର ଷ୍ଟାଇଲରେ ଏକା ଭଏସାର ମନ୍ଦିରଟା ବି ବନା ହେଇଛେ। ଆପଣମାନେ ଭିତରକେ ଯାଇକରି ଦେଖିପାରବେ। ତ ଚାଲୁନ୍ ଦେଖମା। ଦେଖୁନ୍, ଇ ଗେଟ୍କେ ଯେତେବେଲେ ଆପଣମାନେ ପହଲା ଆସିଯିବେ, ଇନ ଗୁଟେ ଦେଖୁନ୍, ଇଟା ଗୁଟେ ଛୋଟ ରାସ୍ତାଟେ ଯାଇଛେ, ଲାଇଟିଂ ବି କରାହେଇଛେ ଅଲରେଡ଼ି। ଇଟା ଯେନ୍ ମାନେ ଆସୁଛନ୍, ପହଲା ଏଠାନେ ଆପଣ ଗାଡ଼ି ପାର୍କିଂ କରିଦେବେ। ଆଗକେ ତ ନୋ ଟ୍ରାଫିକ୍ ଲାଗିଯିବା, ରାସ୍ତା ଗାଡ଼ି ମଟର ଭିତରକେ ଯାଇ ନି ଦିଅନ୍। ଇ ରାସ୍ତାରେ ଆପଣମାନେ ଚାଲ୍ ତେଲ୍ ଯାଇ ପାରବେ। ଦେଖୁନ୍, ଯାଉଛନ୍ ବି। ଇ ରାସ୍ତାରେ ଯଦି ଆପଣମାନେ ଚାଲ୍ ତେଲ୍ ଯିବେ ବୋଇଲେ ପହଲା ଅନ୍ନଭୋଗ ଯେନ ହଉଛେ, ଆନନ୍ଦ ବଜାର ଯିବେ, ତାପରେ ମନ୍ଦିରକେ ସର୍ଟକଟ୍ ରାସ୍ତାଟା ଅଛେ। ଆଗକେ ପଲେଇ ଆସବେ ବୋଇଲେ ଦେଖୁନ୍, ଟିକେ ଆଗକେ ଜଷ୍ଟ ଆସିଯିବେ ବୋଇଲେ ଆପଣମାନେ ଦେଖିପାରବେ। ଦେଖୁନ୍, ଯେନ୍ ଅର୍କେଷ୍ଟ୍ରା ପ୍ରୋଗ୍ରାମଟା ହେବା, ଅର୍କେଷ୍ଟ୍ରା ପ୍ରୋଗ୍ରାମ ଯେନ୍ ହେବା, ଏଠାନକେ ଆପଣମାନେ ଆସିଯିବେ। ଦେଖୁନ୍, ଆପଣମାନକେ ପହଲା ଦେଖେଇଦେମୁ କି ଇଟା ହଉଛେ ଅର୍କେଷ୍ଟ୍ରା ଷ୍ଟେଜ୍। ଦେଖୁନ୍, ଯିମା, ଅର୍କେଷ୍ଟ୍ରା ଷ୍ଟେଜ୍କେ ବି ଯିମା, ତାର୍ ଆଗରୁ ଆପଣମାନକେ ଦେଖେଇ ଦଉଛୁଁ, ଅର୍କେଷ୍ଟ୍ରା ଆସନ୍ତା କାଲିରୁ ଷ୍ଟାର୍ଟ ହେଇଯିବା। ଆଉ ସେଥିରେ କେନ୍ତା କାଣା ରହିଛେ ଦେଖୁନ୍, ଇନେ ଆପଣମାନକେ ବ୍ୟାନରଟା ଦେଖେଇ ଦଉଛୁଁ। ଶ୍ରୀ ଶ୍ରୀ ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ମହୋତ୍ସବ 2025, 5 ମାର୍ଚ୍ଚରୁ 13 ମାର୍ଚ୍ଚ 2025, ସ୍ଥାନ ଭଏସା, ଜିଲ୍ଲା ବଲାଙ୍ଗୀର। ଦେଖୁନ୍, ଆଜି ହଉଛେ 5 ତାରିଖ ଆଉ କାଲି ହଉଛେ 6 ତାରିଖ। ତ କେନ୍ତା ପ୍ରୋଗ୍ରାମ ରହିଛେ କାଣା ଅର୍କେଷ୍ଟ୍ରାର, ଆପଣମାନକେ ପହଲା ତାର ହାଇଲାଇଟଟା ଦେଖେଇ ଦଉଛେଁ। ଦେଖୁନ୍, ପହଲା ଅଛନ୍ ଇଟା ଦେଖୁନ୍, ଶୈଳଭାମା ମହାପାତ୍ର, 6 ତାରିଖ ମାର୍ଚ୍ଚ ମାସେ, କାଲି ତାମାନେ ଆସନ୍ତା କାଲି ଶୈଳଭାମା ଅଛନ୍। ତାପରେ 7 ତାରିଖ ଦେଖୁନ୍, ଅଙ୍କିତ ରାଜ ଓ ଅମର ଦାସ। ଦେଖୁନ୍ କେନ୍ତା ଷ୍ଟାର ମାନେ ଆସୁଛନ୍ ଯେ, ଆପଣମାନକେ ଇନଭାଇଟ୍ କରମୁ, ଆସୁନ୍। କାଲି ଶୈଳଭାମା ଆସୁଛନ୍, ତାପରେ 7 ତାରିଖ ଆସୁଛନ୍ ଅଙ୍କିତ ରାଜ ଓ ଅମର ଦାସ, ଯେନ୍ଟା କି କାଣା ହେଇଗଲା ଗୀତ୍ ଯେନ୍ ମାନେ ଗାଇଛନ୍, ବହୁତ ହାଇଲାଇଟ୍ରେ ଅଛନ୍। ତାପରେ ଦେଖୁନ୍, 8 ତାରିଖ ଆଉ ଗୁଟେ ଷ୍ଟାର ଆସୁଛନ୍, ଆପଣମାନେ ଦେଖିଲେ ଖୁସ୍ ହେଇଯିବେ, ରୁକୁ ଦାଦା, ରୁକୁ ସୁନା। 8/3/2025ରେ ରୁକୁ ଦା ଆସୁଛନ୍, ଆପଣମାନେ ଦେଖିପାରବେ। ତାପରେ ଦେଖୁନ୍, 9 ତାରିଖ ଅର୍ଚ୍ଚନା ପାଢ଼ୀ, ଆପଣମାନେ ଖୁସ୍ ହେଇଯିବେ। ଦେଖୁନ୍, ଅର୍ଚ୍ଚନା ପାଢ଼ୀ 9 ତାରିଖ ଆସୁଛନ୍। ତାପରେ ଆର୍ ୟୁନିକ୍ ଷ୍ଟାର ମାନେ ଅଛନ୍, ଆପଣଙ୍କୁ ଦେଖଉଛେଁ। ଦେଖୁନ୍, 10 ତାରିଖ ଦୀପ୍ତି ରେଖା ପାଢ଼ୀ। ଦେଖୁନ୍, 10 ତାରିଖ ଦୀପ୍ତି ରେଖା ପାଢ଼ୀ। ତାପରେ ଦେଖୁନ୍, 11 ତାରିଖ ଉମାକାନ୍ତ ବାରିକ, ଆଉ 12 ତାରିଖ ଯେନ୍ଟା ସବୁଠାରୁ ବଡ଼ ଷ୍ଟାର ଯେନ୍ଟା ଆପଣ ଦେଖିବେ, ବିନୋଦ ରାଥୋଡ, ମୁମ୍ବାଇ। ଦେଖୁନ୍, ଆପଣ ଦେଖିପାରୁଥିବେ, 12 ତାରିଖ ବିନୋଦ ରାଥୋଡ ମୁମ୍ବାଇ ଆସୁଛନ୍। ତ ଆସନ୍ତାକାଲି 6 ତାରିଖରୁ କଣ୍ଟିନ୍ୟୁ ଆମର ଅର୍କେଷ୍ଟ୍ରା ପ୍ରୋଗ୍ରାମ ଅଛେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ସମସ୍ତ ଷ୍ଟାର ଆସୁଛନ୍, ପୁରା କଣ୍ଟିନ୍ୟୁ 7 ଦିନ ତକ୍ ହେବା। ଆପଣମାନଙ୍କୁ ଇନଭାଇଟ୍ ରହେଲା, ଆସୁନ୍, ଆସନ୍ତା କାଲିରୁ ବହୁତ ଏନ୍ଜୟ କର୍ମା। ତ ଚାଲୁନ୍ ଦେଖମା ଅର୍କେଷ୍ଟ୍ରା ଷ୍ଟେଜ୍ କେନ୍ତା ବନିଛେ, କେନ୍ତା କାଣା ଯେ ଟିକେ ଦେଖମା। ଦେଖୁନ୍ କେନ୍ତା ୟୁନିକ୍ ଲାଗୁଛେ ଯେ ଅର୍କେଷ୍ଟ୍ରା ଷ୍ଟେଜ୍ ବି। ଅର୍କେଷ୍ଟ୍ରା ଷ୍ଟେଜ୍ ସ୍ପେଶାଲ ତାମାନେ ବନା ହେଇଛେ ଆମର୍ ଅର୍କେଷ୍ଟ୍ରା ପ୍ରୋଗ୍ରାମ ଲାଗି। ଆଉ ଇ ଅର୍କେଷ୍ଟ୍ରା ଷ୍ଟେଜ୍ ଲାଗି ଯେନ୍ ବନା ହେଇଛେ, ସ୍ପେଶାଲ thanks ରହେବା ଯେନ୍ଟା MMDJ Patnagarh, ଯେ MMDJ ସେ ବହୁତ ସାହାଯ୍ୟ କରିଛନ୍ ଏଥିର୍ ଲାଗି। ତ ଚାଲୁନ୍, ଅର୍କେଷ୍ଟ୍ରା ଷ୍ଟେଜ୍ କେନ୍ତା ରହିଛେ, ତାର୍ ସିଷ୍ଟମ୍ କେନ୍ତା ରହେବା, କେନ୍ତା କାଣା ଆପଣମାନକେ ଦେଖଉଛୁଁ, ସବୁ ବୁଲି ବୁଲି ଦେଖମା। ଦେଖୁନ୍। ଆପଣ ଦେଖିପାରୁଥିବେ ଅର୍କେଷ୍ଟ୍ରା ଷ୍ଟେଜ୍ କେନ୍ତା ରହୁଛେ। ଦେଖୁନ୍, ପୁରା ଖୁଲା ମଇଦାନ ଏ। ତ ଆସନ୍ତାକାଲି ଯେନ୍ ଆମର୍ 6 ତାରିଖ ଯେନ୍ ଅର୍କେଷ୍ଟ୍ରା ପ୍ରୋଗ୍ରାମ ଅଛେ, ସେଥିର୍ ଲାଗି ଅର୍କେଷ୍ଟ୍ରା ଷ୍ଟେଜ୍ କାମ ଟିକେ ବାକି ରହିଯାଇଛେ ବୋଧହୁଏ, ଲାଇଟ୍ ସାମାନ ନି ଲାଗବାର୍ ତେଲ୍। ଫିର୍ ବି ଆପଣଙ୍କୁ ବୁଲେ ବୁଲେ ଟିକେ ଦେଖଉଛେଁ, ଦେଖୁନ୍। ପହେଲା ଦେଖୁନ୍, ଯେନ୍ ଗେଷ୍ଟ ମାନେ ଆସବେ, ଏଠାନେ ଏଟା ଚେୟାର ପଡ଼ିଛେ, ଏଠାନେ ବସବେ ସମସ୍ତେ। ଦେଖୁନ୍, କେତେ ସାରା ସାଉଣ୍ଡ ସିଷ୍ଟମ୍ ଆସିଛେ, କେନ୍ତା ରହିଛେ, ଦେଖୁନ୍, ଆପଣମାନେ ଦେଖିପାରୁଥିବେ ସାଉଣ୍ଡ ସିଷ୍ଟମ୍ ପୁରା ଏଇଟା। ଦେଖୁନ୍, ଏଇଟା ହଉଛେ ଅର୍କେଷ୍ଟ୍ରା ଷ୍ଟେଜଟା କେନ୍ତା ରହିଛେ ଦେଖୁନ୍ ତାର୍। ଇଟା ଯେନ୍ଟା ଲାଇଟ୍ ଫିଟିଂ ଯେନ୍ଟା ହେବା, ସ୍ପେଶାଲ ଲିଫ୍ଟ ସିଷ୍ଟମ୍ କରାହେଇଛେ। ଆଉ ଇ ଲିଫ୍ଟରେ ଲାଇଟ୍ ସବୁ ବନ୍ଧା ହେଇଛେ, ଆଉ ଇଟାକେ ତାପରେ ଟେକା ହେବା। ଦେଖୁନ୍, ସବୁ ଷ୍ଟେଜ୍ କେନ୍ତା ୟୁନିକ୍ ଲାଗୁଛେ, ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଇ ଷ୍ଟେଜରେ ଆସନ୍ତା କାଲି ଠାରୁ ପୁରା ଧମାକା ହେବା, ପୁରା ଆପଣମାନକେ ଇନଭାଇଟ୍ ରହେଲା, ଆପଣ ଆସୁନ୍। 7 ଦିନ ତକ୍ ପୁରା ବହୁତ ମଜା ମସ୍ତି କର୍ମା, ସବୁ ଯାକ ଷ୍ଟାର ଆସୁଛନ୍, ଆପଣମାନେ ଦେଖିପାରୁଥିବେ ପୁରା। କାକା, କେନ୍ତା ଲାଗୁଛେ ଷ୍ଟେଜ୍? ପୁରା ଏକ ନମ୍ବର। କାଣା ଏଥିରେ ୟୁନିକ୍ କାଣା ଅଛେ? ଏନ୍ତା ଜିନିଷ ତ ଆମେ ନି ଦେଖବାର୍ ଥିଲି। ଆମର୍ ଗାଁ ଗହଲି ଥି, ଭଏଁସା ଥି ଇଟା ପହେଲା ହେବା, ଇ ଷ୍ଟେଜ୍, ଏଡ଼େ ବଡ଼ ଷ୍ଟେଜ୍। ଆଉ ଯଦି କହେମା ବୋଲେ ଆମର୍ ଇ ଯେନ୍ ଅର୍କେଷ୍ଟ୍ରା ଷ୍ଟେଜ୍ ବନା ହଉଛେ, ଯେନ୍ ଷ୍ଟାର ଆସୁଛନ୍, ଏନ୍ତା ଅର୍କେଷ୍ଟ୍ରା ପ୍ରୋଗ୍ରାମ ଆର୍ କେନ ହେଇଛେ କେଁ? ମୋର୍ ଜାନବାରେ ତ ଇ ପାଖେ ନି ହେବାର୍ ଥିଲି। ଯେନ୍ଟା ବି ହେଇଛେ, ଛୋଟ ଆକାରେ ହେଇଛେ। ଇଟା ଯେନ୍ ହିସାବେ ହଉଛେ, ଏତ୍କି ବଡ଼ ଆୟୋଜନ ହଉଛେ, ତାର୍ ସିଷ୍ଟମ୍। ପଶ୍ଚିମ ଓଡ଼ିଶାରେ ହେଇଥିବା ବୋଲିଆ ଲାଗୁଛେ କେଁ ତମକେ? ଆମେ ତ ନି ଦେଖବାର୍ ଥିଲି। ଆର୍ ଇଟା ଯେନ୍ ପ୍ରକାର ହଉଛେ, ଲାଇଟ୍ ଫାଇଟ୍ ସବୁ ସରଞ୍ଜାମ ପୁରା ଅତି ଉଚ୍ଚ କୋଟିର ହିସାବେ ହଉଛେ। ଯେନ୍ ସାତଟା ନାଇଟ୍ ଆମର ଅର୍କେଷ୍ଟ୍ରା ପ୍ରୋଗ୍ରାମ ରହେବା, ଏନ୍ତା ସାତଟା ନାଇଟ୍ ଷ୍ଟାର ମାନକେ ସବୁ ଡାକି କରି ଏନ୍ତା ଅର୍କେଷ୍ଟ୍ରା ପ୍ରୋଗ୍ରାମ କେନ ହେଇଛେ ବାଗର ଲାଗୁଛେ କେଁ? ନାଇଁ ଲାଗବାର୍ ପରେ ଇଟା ନୂଆ ହେଇକି ଦେଖମା, ନୂଆ ଜିନିଷଟେ ଦେଖମା, ଭଲ୍ ଲାଗବା ବି। ଆମର ଭିଡ଼ିଓ ମାଧ୍ୟମରେ ଯେନ୍ ଦର୍ଶକ ମାନେ ଦେଖିବେ, ସେମାନକେ ଆମେ କାଣା ଇନଭାଇଟ୍ କର୍ମା? ଦର୍ଶକ ମାନକେ ତ କହେମା, ସମସ୍ତେ ବହୁତ ସଂଖ୍ୟାରେ ଆସିକରି ଦେଖିକରି ଉପଭୋଗ କରୁନ୍ କାର୍ଯ୍ୟକ୍ରମ। ଏତେ ବଡ଼ ଖର୍ଚ୍ଚା କରା ହଉଛେ, ସମସ୍ତେ ଦେଖୁନ୍, ତାର ମାନେ ଆନନ୍ଦ ନଉନ୍। ଦେଖୁନ୍, ଆପଣମାନେ ଦେଖିପାରୁଥିବେ ଷ୍ଟେଜ୍ କେନ୍ତା ବନା ହେଇଛେ ଯେ। ଏତ୍କିରି ଷ୍ଟେଜ୍ ସ୍ପେଶାଲ ଖାଲି ଆମର ଯେନ୍ ଅର୍କେଷ୍ଟ୍ରା ପ୍ରୋଗ୍ରାମ ରହୁଛେ, ସେଥିର୍ ଲାଗି ସ୍ପେଶାଲ ଏଇଟା ଆମର ଷ୍ଟେଜଟା ବନା ହେଇଛେ। ଆଉ ଆପଣମାନେ ଦେଖିପାରବେ, କହେମି ବୋଇଲେ ତ ଆପଣମାନଙ୍କୁ କାବା ଲାଗିଯିବା ଗୁଟେ କଥା, ଇ ଯେନ୍ ଷ୍ଟେଜଟା ହେଇଛେ, ଇଟା ପରମାନେଣ୍ଟ ଷ୍ଟେଜ୍ ନାଇଁ ସେ, ଇଟା ଜଷ୍ଟ ଟେମ୍ପୋରାରୀ। 7 ଦିନ ଆମର ଯାତ୍ରା ଚାଲବା, 7 ଦିନ ଯାତ୍ରା ସରିଗଲା ପରେ ଆମର ଇ ଷ୍ଟେଜକେ ଭାଙ୍ଗି ଦିଆଯିବା। ଏଥି ଆଉ କିଛି ନି ରହେ, ଷ୍ଟେଜ୍ ଅନ୍ୟ ଆଡ଼େ କେନ୍ ଆଡ଼େ ଲାଇଟ୍ ସାମାନ ଇଟା ମାନେ ସବୁ ପଲେଇ ଯିବା, ଷ୍ଟେଜର ଆଉ କିଛି ନି ରହେ। ତ ସମସ୍ତେ ଆସୁନ୍ ଦେଖମା, ବହୁତ ଏନ୍ଜୟ କର୍ମା ପୁରା। ତ ଚାଲୁନ୍, ଏଇଟା ହଉଛେ ଆମେ ଅର୍କେଷ୍ଟ୍ରା ଷ୍ଟେଜର ଖାଲି ଭ୍ୟୁ ଦେଖନା। ତ ଭିଡ଼ିଓରେ ଚାଲୁନ୍, ଆଗକେ ଭଏଁସା ଗାଁର ଭ୍ୟୁ କେନ୍ତା ରହିଛେ, କେନ୍ ଆଡ଼େ ଲାଇଟିଂ ଡେକୋରେଟ୍ କେନ୍ତା ହେଇଛେ, ତାର୍ ସିଷ୍ଟମ୍ କେନ୍ତା ରହିଛେ, କାଣା ଭ୍ୟୁ, ପୁରା ଫୁଲ୍ ଭ୍ୟୁ ଦେଖମା। ଇ ଲାଇଟ୍ଟା ଉପରକେ ଉଠିଗଲା ପରେ ଆଉ ୟୁନିକ୍ ଲାଗବା, ଆପଣମାନେ ଦେଖିପାରୁଥିବେ। ଇଟା ତ ଷ୍ଟେଜ୍ ରହେଲା, ଦେଖୁନ୍, ଇଆଡ଼େ ଚେୟାର ପଡ଼ିଛେ, ଇନ ଗେଷ୍ଟ ମାନେ ସବୁ ବସବେ ଇଟା। ତାପରେ ସିଆଡ଼େ ଦେଖୁନ୍, ପୁରା ବଡ଼ ପଡ଼ିଆ ଗୁଟେ ଅଛେ, ସ୍ପେଶାଲି ଲେଡିଜ୍ ମାନକର୍ ଲାଗି ଏକ୍ସଟ୍ରା କରାହେଇଛେ। ତ ଲେଡିଜ୍ ମାନେ ସ୍ପେଶାଲ ସିଆଡ଼େ ରହେବେ। ଆଉ ସିଆଡ଼େ ଆଉ ଯେନ୍ ପଡ଼ିଆ ରହେଲା ଦେଖୁନ୍, ସିଆଡ଼େ ଜେଣ୍ଟସ୍ ରହେବେ, ପଛକେ ବ୍ଲାଙ୍କ ଅଛେ, ସ୍ପେସ୍ ବି ବହୁତ ବହୁତ ଅଛେ, କେତନି କେତେ ସ୍ପେସ୍ ଅଛେ। ତ ଲେଡିଜ୍ ମାନେ ଆସଲେ ବି ଆମେ ଭାବୁଛୁଁ କାହାରିର୍ କିଛି ଅସୁବିଧା ନି ହୁଏ, ଆଉ ସମସ୍ତେ ଲେଡିଜ୍ ବି ଆସିକରି ଆମର୍ ଇ ପ୍ରୋଗ୍ରାମଟା ଆପଣମାନେ ସମସ୍ତେ ଏନ୍ଜୟ କରିପାରିବେ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। କେନ୍ତା ଲାଗୁଛେ କାଣା? ବହୁତ ବଢ଼ିଆ ଲାଗୁଛେ। ଆମର୍ ଇ ଅର୍କେଷ୍ଟ୍ରା ପ୍ରୋଗ୍ରାମ କେନ୍ତା ରହେବା, କେନ୍ତା କାଣା? ଭଲ୍ ରହେବା ବୋଲି ତ ଆଶା କରୁଛୁଁ। ଆପଣଙ୍କର ଜାନବାର୍ ହିସାବେ କେନ ଏନ୍ତା ଅର୍କେଷ୍ଟ୍ରା ପ୍ରୋଗ୍ରାମ ଆରେଞ୍ଜ କରା ହେଇଥିଲା କି କେନ୍ତା କାଣା ଜାନିଛନ୍ କେଁ? ନାଇଁ ତ, ଇଟା ଫାର୍ଷ୍ଟ ଟାଇମ୍ ଭଏଁସାରେ ଏକା ହଉଛେ। ପଶ୍ଚିମ ଓଡ଼ିଶାରେ ଏଡ଼େ ବଡ଼ ଅର୍କେଷ୍ଟ୍ରା ପ୍ରୋଗ୍ରାମ ଆୟୋଜନ କରବାର୍ କେନ ଜାନିଛନ୍ କେଁ? ନାଇଁ, ନାଇଁ, ନାଇଁ। କଲକତାରେ ଶୁନିଥିନୁ, କଲକତାରେ ହେସି, ପରେ ବମ୍ବେରେ ହେସି, କିନ୍ତୁ ଇଟା ଆମର୍ ଓଡ଼ିଶାର ବଲାଙ୍ଗୀର ଜିଲ୍ଲା ଭଏଁସା ଗାଁରେ ହଉଛେ। ବଡ଼ ମାନେ ଆମର୍ ସୌଭାଗ୍ୟ ଏ। ସାତଟା ନାଇଟ୍‌କେ ସାତଟା ଷ୍ଟାର ଆସୁଛନ୍ ପୁରା। କେନ୍ତା ଲାଗୁଛେ? ବହୁତ ବଢ଼ିଆ। ଆମେ ଜଗନ୍ନାଥ ଭଗବାନଙ୍କର ଯେନ୍ ମନ୍ଦିର ପ୍ରତିଷ୍ଠା କାର୍ଯ୍ୟକ୍ରମରେ ଦର୍ଶକ ମାନକେ କାଣା ଇନଭାଇଟ୍ କର୍ମା? ଯେନ୍ ଏଡ଼େ ବଡ଼ ଅର୍କେଷ୍ଟ୍ରାଟେ ହଉଛେ, ଆମର ଯେନ୍ ଜଗନ୍ନାଥ ମହାପ୍ରଭୁଙ୍କର ଯେନ୍ ପ୍ରତିଷ୍ଠାଟା ହଉଛେ, ପ୍ରତିଷ୍ଠାରେ ଆମର ଅର୍କେଷ୍ଟ୍ରା ବଡ଼ ବଡ଼ ଷ୍ଟାର ମାନେ ଆସବେ। ଏଇଟା 7 ଦିନ ତକ୍ ହେବା। ତାପରେ ଆମର 56 ପହର ନାମଯଜ୍ଞ ହେବା, ସେଥିରେ ବି ବଡ଼ ବଡ଼ ଷ୍ଟାର କୀର୍ତ୍ତନ ପାର୍ଟି ମାନେ ଆସବେ। ଆପଣମାନେ ଆସୁନ୍, ଦେଖବେ, ଏନ୍ଜୟ କରବେ। ତାପରେ ଆମର ଅପେରା ଆସୁଛେ ଜଗତସିଂହପୁରର ଶ୍ରୀକ୍ଷେତ୍ର ଗଣନାଟ୍ୟ, ସେଟା ବି ଆସୁନ୍, ଦେଖୁନ୍। ଶ୍ରୀକ୍ଷେତ୍ର ଗଣନାଟ୍ୟ ଯେନ୍ ଆସିଛେ, ଆସନ୍ତା କାଲି ଠାରୁ ପ୍ଲେ ଅଛେ। ହଁ। 6 ତାରିଖରୁ ପ୍ଲେ ଅଛେ। 6 ତାରିଖରୁ ଆମର। ସେଟା କେତେ ନାଇଟ୍ ତକ୍ ହେବା ଏଠାନେ? ଇନ 7 ଦିନ ହେବା, 7 ରାତ। ଆଚ୍ଛା, ଶ୍ରୀକ୍ଷେତ୍ର ଗଣନାଟ୍ୟ ଯେନ୍ ଆସିଛେ, ସେଟା କାଣା ପେବୁଲ କି ଫ୍ରି ଶୋ ହେବା? ଫ୍ରି ଶୋ ହେବା। ଆଉ ଯେନ୍ ମାନେ ତାମାନେ ଚାହେବେ, ସେଟା ତାକୁ ମାନେ ଚେୟାର ଫେୟାର ବ୍ୟବସ୍ଥା ଅଛେ, ସେଥିରେ ତାମାନେ 100 ଟଙ୍କା ଲେଖାନ୍ କରାହେଇଛେ। ତ ଯେନ୍ ଅପେରା ଫ୍ରି ଶୋ, ବାକି ଯେତେ ଦର୍ଶକ ଆସବେ ସମସ୍ତେ ଫ୍ରି ଶୋରେ ଦେଖିପାରବେ। ଆଉ କାଣା ପ୍ରୋଗ୍ରାମ ଅଛେ ସପ୍ତାହ? ତାପରେ ଆମର ସପ୍ତାହ ହଉଛେ, ତାପରେ ମୀନା ବଜାର। ପ୍ରବଚନ। ହଁ, ପ୍ରବଚନ, ତାପରେ ଦଣ୍ଡ ନୃତ୍ୟ। ଦଣ୍ଡ ନୃତ୍ୟ। ଦଣ୍ଡ ନୃତ୍ୟ ଯେନ୍ ହଉଛେ, ସେଟା କେତେ ନାଇଟ୍ ହେବା? ସେଟା ବି 7 ରାତ ଆଜ୍ଞା। ସେଟା ବି 7? ହଁ, 7 ରାତ। ସେଥି କିଏ କିଏ ଆସୁଛନ୍, କେନ୍ତା କାଣା? ହଁ, ସେଥି ବି ପୁରା ମାନେ ନାଇଟ୍ ଯେନ୍ ହେବା, ଯେନ୍ ଦଣ୍ଡ ହେବା, ସେ ଦଣ୍ଡରେ କିଏ କିଏ ଆସୁଛନ୍, କାଣା ଜାଣିଛନ୍? ହଁ, ସେଟା ବି ଆମର ପଶ୍ଚିମ ଓଡ଼ିଶାର ସବୁ ବଡ଼ ବଡ଼ ଦଣ୍ଡ ପାର୍ଟି ମାନେ ଆସବେ। କାଲି ଠାନୁ ସେଟା ପ୍ଲେ ହେବା। ସେଟା ତାମାନେ ପ୍ଲେ ହେବା, ସେଟା ବି ଫ୍ରି ଶୋ। ଆମର ଯେନ୍ ଯଜ୍ଞ ମଣ୍ଡପଟେ ଯେନ୍ ହେଇଛେ, ଯଜ୍ଞ ମଣ୍ଡପ ବି ଦେଖବାର୍ କେ ବହୁତ ୟୁନିକ୍ ଲାଗୁଛେ। ହଁ, ବହୁତ ସୁନ୍ଦର ହେଇଛେ। ସେଟା ଖାଲି ବାଉଁଶରେ ତାମାନେ ତିଆରି ହେଇଛେ। ତ ଦର୍ଶକ ବନ୍ଧୁ, ଚାଲୁନ୍ ଆମେ ନେକ୍ସଟ ବସ୍ତିକେ ଯିମା। ପ୍ରହରୀ ମଣ୍ଡପ ବି, ଆମର ଯେନ୍ ପ୍ରହରୀ ମଣ୍ଡପ ଭଏଁସାର ଯେନ୍ ବନା ହେସି, ସେ ପ୍ରହରୀ ମଣ୍ଡପ ବି ଗୁଟେ ୟୁନିକ୍ ଷ୍ଟାଇଲରେ କରାହେସି, ଯେନ୍ଟା କି ମଝିରେ ଯେନ୍ ଚାରଟା ପିଲର ଦେସୁଁ ଆମେ, ସେ ବିନା ସେ ପିଲର ଚାରଟା ନି ରହେ ଆମର ଭଏଁସାର ଯେନ୍ ପ୍ରହରୀ ମଣ୍ଡପ। ତ ସେ ପ୍ରହରୀ ମଣ୍ଡପର ଷ୍ଟାଇଲ କେନ୍ତା ଅଛେ, କେନ୍ତା ବନିଛେ ଦେଖମା। ଯଜ୍ଞ ମଣ୍ଡପ ବି ଗୁଟେ ବନବାର ୟୁନିକ୍ ଅଛେ, ସେ ଯଜ୍ଞ ମଣ୍ଡପ ବି ଦେଖମା। ତାପରେ ପ୍ରବଚନ କାର୍ଯ୍ୟକ୍ରମ ଅଛେ, ଅପେରା ଅଛେ। ଚାଲୁନ୍ ବସ୍ତିକେ ଯିମା। ତାର୍ ଲାଇଟ୍ ଡେକୋରେଟ୍ ମାନେ ଆପଣମାନକେ କହେମି ବେଲେ କହେବାରଟା କମି ପଡ଼ିଯିବା। ଲାଇଟ୍ ଡେକୋରେଟ୍ ଏତେ ମସ୍ତ ହେଇଛେ, ଆପଣ ଗାଁରେ ବୁଲବେ ବେଲେ ଖାଲି ଲାଇଟ୍ ଡେକୋରେଟ୍ ଦେଖି ଦେଖି ରହିଯିବେ। ତ ଚାଲୁନ୍ ବସ୍ତିକେ ଯିମା, ଦେଖମା କେନ୍ତା କାଣା ହେଇଛେ ସବୁ, ଭିଡ଼ିଓ ମାଧ୍ୟମରେ ବୁଲି ବୁଲି ସବୁ ଦେଖମା। ଆମେ ବର୍ତ୍ତମାନ ହସ୍ପିଟାଲ ଛକଟା ଡେଗି ଆସ୍ନୁ, ଆଉ ଗାର୍ଲସ ହାଇସ୍କୁଲ ସାମ୍ନାକେ ପଲେଇ ଆସ୍ନୁ। ଗାର୍ଲସ ହାଇସ୍କୁଲ ସାମ୍ନାରେ ଦେଖୁନ୍ କେନ୍ତା ମସ୍ତ ଗୁଟେ ଗେଟ୍ ବନା ହେଇଛେ। ଆଉ ଇନର୍ ଲାଇଟ୍ ଡେକୋରେଟ୍ ଯେନ୍ ଅଛେ, ଇଟା ବହୁତ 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 ୟୁନିକ୍ ଅଛେ। ଦେଖୁନ୍, ଦେଖିପାରବେ, ଏତାର୍ ସାଇଡ୍ ସାଇଡ୍ରେ ଗୁଟେ ସାଇଡ୍ ବନ୍ଦ ଅଛେ, ଆଉ ଗୁଟେ ସାଇଡ୍ କଣ୍ଟା ଅଛେ, ଯେନ୍ଟା କି ଆମେ ଗାଧସୁଁ। ଆଉ ତାର୍ ସାଇଡ୍ ଯେନ୍ ରାସ୍ତା ଅଛେ, ସେଠାନେ ଲାଇଟ୍ ଡେକୋରେଟ୍ କେତେ ମସ୍ତ କରାହେଇଛେ, ଦେଖୁନ୍, ଆପଣ ଦେଖିପାରୁଥିବେ। ଆଉ ସାଇଡ୍ରେ ଆମେ ଗୁଟେ ଭିଉଟେ ଆପଣଙ୍କୁ ଦେଖଉଛୁଁ, ଦେଖୁନ୍। ଟିକେ ଆଗକେ ଯାଇକରି ଆମେ ଦେଖଉଛୁଁ, ଏବେ ତ ଗଛ୍ ଛେକି ଯାଇଛେ। ଦେଖୁନ୍, ଏତେ ମସ୍ତ ଲାଗୁଛେ ଯେ ହିସାବ ନାଇନ ଲାଇଟ୍ ଡେକୋରେଟ୍ଟା। ଆଉ ଇଟା ଖାଲି ରାସ୍ତାରେ ନାଇଁ, ସେ ଟୋଟାଲ ବସ୍ତିରେ ଲାଇଟିଂ ସିଷ୍ଟମଟା ଏତେ ମସ୍ତ କରାହେଇଛେ, ହିସାବ ନାଇନ। ଦେଖୁନ୍ ଆପଣମାନକେ ଯେନ୍ ଆମର୍ ଜଗନ୍ନାଥ ମନ୍ଦିର ପ୍ରତିଷ୍ଠା କାର୍ଯ୍ୟକ୍ରମଟା ଅଛେ, ସେ ଜଗନ୍ନାଥ ମନ୍ଦିର ଜୁମ୍ କରି କରି ଦେଖେଇ ଦିଆହେଲା। ତାରପରେ ଆଗକେ ଆଉ ଟିକେ ଯିମା, ଆଉ ଗୁଟେ ଗେଟ୍ ଅଛେ, ଦେଖିପାରବେ ଆପଣମାନେ। ତାର୍ ଭିତରକେ ଯଦି ଯିମା ବେଲେ ଭଏଁସାର ଟୋଟାଲ ଗଲି କନ୍ଦିରୁ ଲାଇଟ୍, ଲିଚୁ ଲାଇଟ୍ ଲଗେଇ କରି ପୁରା ଲାଇଟିଂରେ ପୁରା ଟୋଟାଲ ଗାଁକେ ଡେକୋରେଟ୍ କରି କରି ସଜେଇ ଦିଆ ହେଇଛେ। ମାନେ ଗାଁରେ କହେମା ବେଲେ ଗୁଟେ ଲାଇଟ୍ ଡେକୋରେଟ୍ରେ ଗୁଟେ ବହୁତ ବଡ଼ ୟୁନିକ୍ଟେ ଅଛେ। ଆପଣମାନେ ଦେଖିପାରୁଥିବେ, ଦେଖୁନ୍, ଇନ ଗୁଟେ ଗେଟ୍ ରହେଲା, ଦେଖୁନ୍ କେତେ ମସ୍ତ ଲାଗୁଛେ ଯେ। ତାର୍ ଆଗକେ ଟିକେ ଯିମା ବେଲେ ବି ଆହୁରି ପୁରା ଅଛେ, ଆମର୍ ପୁରା ଲାଇଟିଂ ସିଷ୍ଟମଟା ଅଛେ। ତେଲ୍ ଦେଖୁନ୍ ପୁରା ଆଉ କେତେଟା ଜାଗାରେ ଲାଇଟିଂ ସିଷ୍ଟମ ବାକି ଅଛେ, ତେଲ୍ ସେଟା ବି କମ୍ପ୍ଲିଟ୍ ହେଇଯିବା, ବହୁତ ଜଲ୍ଦି କମ୍ପ୍ଲିଟ୍ ହେଇଯିବା, ଆସନ୍ତା କାଲି ପୁରା କମ୍ପ୍ଲିଟ୍ ହେଇଯିବା। ତ ଆମେ ଆସିଗନା ଡିକେ ମୋବାଇଲ ଡେଗି କରି, ଇଟା ହଉଛେ ଆମର୍ ବଜରଙ୍ଗ ଛକ୍ ଆସିଗଲା। ଦେଖୁନ୍, ବଜରଙ୍ଗ ଛକ୍ରୁ ଆମେ ସିଧା ନି ଯାଉଁ, ରାଇଟ୍ ଟର୍ନ ନେଇଯିମା। ରାଇଟ୍ ଟର୍ନ ନେଇ ସାରଲା ପରେ ଦେଖୁନ୍, ଇଟା ଆମର୍ ଯେନ୍ଟା କି ଝାଙ୍କରପାଲି ରାସ୍ତା, ତାପରେ ଆଦର୍ଶ ସ୍କୁଲ ରାସ୍ତାଟା ଯେନ୍ ଯାଇଛେ, ଇ ରାସ୍ତାଟା ଆପଣମାନେ ଦେଖିପାରୁଥିବେ କେତେ ମସ୍ତ ଲାଗୁଛେ ଲିଚୁ ଲାଇଟ୍। ଆଉ ଇ ପ୍ରକାର ଲିଚୁ ଲାଇଟ୍ଟା ଟୋଟାଲ ଭଏଁସା ଗାଁରେ, ଆପଣମାନଙ୍କୁ ଫେନ୍ ବାରମ୍ବାର କହୁଛେଁ ଗୁଟେ କଥାଟେ, ଟୋଟାଲ ଭଏଁସା ଗାଁରେ ଇ ପ୍ରକାର ଲିଚୁ ଲାଇଟ୍ଟା ଲଗା ହେଇଛେ, ଯେନ୍ଟା କି କୌଣସି ଗଲି କନ୍ଦି ବି ଛଡ଼ା ନି ହେଇ। ଦେଖୁନ୍, ଇଟା ଆଗକେ ଟିକେ ଯଦି ଯିମା ବେଲେ ଏଠାନେ ହରିଜନ ପଡ଼ାର ଯେନ୍ ଗୁଟେ ରାସ୍ତାଟେ ଅଛେ, ସେ ରାସ୍ତାରେ ବି ଦେଖୁନ୍, ଇଆଡ଼େ ଇଟା ଟିକେ ଜଷ୍ଟ ଝଲକ୍ ଟିକେ ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଇଟା ହରିଜନ ପଡ଼ା ଭିତରକେ ବି ଲାଗିଛେ। ଟିକେ ଆମେ ଆଗକେ ଯଦି ପଲେଇ ଯିମା ବେଲେ ଦେଖୁନ୍, ଇଟା ହଉଛେ ପାଞ୍ଚ ଛକ୍। ଇଟା ପାଞ୍ଚ ଛକ୍କେ ଆସିଯିମା। ଇ ପାଞ୍ଚ ଛକ୍ ବେଲେ ଇଠାନକେ ପାଞ୍ଚଟା ରାସ୍ତା ସଂଯୋଗ କରିଛେ, ସେଥିର୍ ଲାଗି ଇ ଛକ୍ନର ନାଁ ପାଞ୍ଚ ଛକ୍ ହେଲା। ଇଟା ଆଦର୍ଶ ସ୍କୁଲ ରାସ୍ତା ଦେଖୁନ୍, ସେଟା ବି ସଜା ହେଇଛେ। ଇଟା ଝାଙ୍କରପାଲି ରାସ୍ତାଟା ଦେଖୁନ୍। ଇଟା ଆମେ ଝାଙ୍କରପାଲିରୁ ଏଣ୍ଟ୍ରି କର୍ମା ବେଲେ ଏଠାନେ ଗୁଟେ ଗେଟ୍ଟେ ଯେନ୍ ଅଛେ, ଏତାର୍ ଲାଇଟିଂ ସିଷ୍ଟମ କେତେ ୟୁନିକ୍ ଲାଗୁଛେ ଦେଖୁନ୍। ଆମେ ଇ ସିଧା ରାସ୍ତାରେ ଯିମା ବେଲେ ଫେନ୍ ଆମେ ସେ ପାଞ୍ଚ ଛକ୍କେ ଏକା ପହଞ୍ଚି ଯିମା। ଆଉ ଦେଖିପାରୁଥିବେ ଆପଣମାନେ, ଇ ପ୍ରକାର ଲିଚୁ ଲାଇଟ୍ ଯେନ୍ ଅଛେ, ଟୋଟାଲ ଭଏଁସା ଆରାଉଣ୍ଡିଂ ଯଦି ଆମେ ଦେଖମା ବେଲେ ହାରାହାରି 5ରୁ 6 କିଲୋମିଟର, 100-200 ମିଟର ଛାଡ଼ି ଦଉନ୍, 5ରୁ 6 କିଲୋମିଟର ତକ୍ ଆମର୍ ଇ ଲିଚୁ ଲାଇଟ୍ ଆମେ ଯଦି ହିସାବ କର୍ମା ବେଲେ ହେଇଯିବା। ତ କେତେ ମସ୍ତ ୟୁନିକ୍ ଲାଗୁଛେ ଦେଖୁନ୍। ଇଟା ଆମର୍ ପାଞ୍ଚ ଛକ୍ଟା, ପାଞ୍ଚ ଛକ୍ ଇ ରାସ୍ତାକେ ଆମର୍ ପାଞ୍ଚଟା ରାସ୍ତା ଦେଖୁନ୍ ଇଟା ସଂଯୋଗ କରିଛେ। ଦେଖୁନ୍, ଇଟା ବାବୁପଡ଼ା ରାସ୍ତା କେନ୍ତା ଅଛେ। ତାରେ ଇଆଡ଼େ ଆମେ ଯଦି ପଲେଇ ଆସ୍ମା ବେଲେ ପ୍ରହରୀ ମଣ୍ଡପ ରାସ୍ତାକେ ଯିମା। ଆଉ ଇଟା ହଉଛେ ବଡ଼ଦାଣ୍ଡ, ଯେନ୍ଟା କି ଆମର୍ ରଥ ଯାଏସି। ଇଟା ଗୁଟେ ଗଲିଟେ ଦେଖୁନ୍, ଇଟା ରଥ ଯାଏସି, ଆମର୍ ବଡ଼ଦାଣ୍ଡଟା ଇଟା। ତ ଦେଖୁନ୍, ଆମର୍ ଯେନ୍ ଜଗନ୍ନାଥ ଭଗବାନଙ୍କର ଯେନ୍ ପ୍ରତିଷ୍ଠା କାର୍ଯ୍ୟକ୍ରମ ରହୁଛେ, ମନ୍ଦିର ପ୍ରତିଷ୍ଠା, ଜଗନ୍ନାଥ ମନ୍ଦିର ପୁରୁଣାଟା ଯେନ୍ ଥିଲା ସେଟା ଭଙ୍ଗା ହେଇକି ନୂଆ ବନା ହେଇଛେ। ଆଉ ଇ ଜଗନ୍ନାଥ ମନ୍ଦିରର ଉଚ୍ଚତା 76 ଫୁଟ ୱିଥାଉଟ୍ ନୀଳଚକ୍ର। ତ ଭଗବାନକୁ ବହୁତ ଦିନୁ ଆମେ ଗୁଟେ ଟେମ୍ପୋରାରୀ ମନ୍ଦିର ବନେଇକି ରଖିଥିନୁ। ତ ମହାପ୍ରଭୁ ତାଙ୍କର୍ ମନ୍ଦିରକେ ଫେନ୍ ବିଜେ କରବେ। ଦେଖୁନ୍, ଆପଣମାନକେ ଦେଖେଇ ଦଉଛୁଁ, ରଥ ତିନିଟା ଅଛେ, ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ମାତାଙ୍କର ରଥ ତିନିଟା ଅଛେ। ତିନି ରଥରେ ବିଜେ କରି କରି ଫେନ୍ ଗାଁରେ ଗୁଟେ ପରିକ୍ରମା ହେବା। ଆଉ ଯିବେ। ମୋର୍ ସାଙ୍ଗେ ଅଛନ୍ ଦେଖୁନ୍, ମୋର୍ ସାଙ୍ଗ ଯେନ୍ଟା କି ଆର୍ତ୍ତତ୍ରାଣ ପୋଡ଼, ସେ ମତେ ଇ ଭିଡ଼ିଓ ବନାବାର୍କେ ବହୁତ ହେଲ୍ପ କରିଛନ୍। ତ ଚାଲୁନ୍ ଆମେ ଆଗକେ ଯିମା, ପ୍ରହରୀ ମଣ୍ଡପ ଟିକେ ଦେଖମା, ପ୍ରହରୀ ମଣ୍ଡପ କେନ୍ତା ହେଇଛେ, କେନ୍ତା କାଣା ଅଛେ ଯେ। ଚାଲୁନ୍ ଦେଖମା ପ୍ରହରୀ ମଣ୍ଡପଟା। ଇଟା ପ୍ରହରୀ ମଣ୍ଡପର ରାସ୍ତା, ଯେନ୍ଟା କି ଆମର୍ ସୁଲକିପଡ଼ା ରାସ୍ତା। ସୁଲକିପଡ଼ା ରାସ୍ତା ଇଟା ସିଧା ଯିମା ବେଲେ ସୁଲକିପଡ଼ା ପଲେଇ ଯିମା। ଆଉ ଇଠାନେ ହାଡ଼ଗୁଣ୍ଡି ପଡ଼ିଆ ଯେନ୍ ଅଛେ, ଇ ପଡ଼ିଆରେ ଆମର୍ ପ୍ରହରୀ ହେସି। ଦେଖୁନ୍, ପ୍ରହରୀ ମଣ୍ଡପ ଇଟା। ପ୍ରହରୀ ମଣ୍ଡପ ବି ଗୁଟେ ବହୁତ ୟୁନିକ୍। ଆପଣମାନକୁ ଇନଭାଇଟ୍ କରୁଛୁଁ କି ଆସୁନ୍ ଥରେ ଭଏଁସା ଗାଁର ଯେନ୍ ପ୍ରହରୀ ମଣ୍ଡପ ଅଛେ, ଅର୍କେଷ୍ଟ୍ରା ଷ୍ଟେଜ୍ ହେଇଛେ, ଜଗନ୍ନାଥ ମନ୍ଦିର ହେଇଛେ, ସବୁ ବୁଲି ବୁଲି ଦେଖୁନ୍, ଆପଣମାନେ ଖୁସ୍ ହେଇଯିବେ। ଏତେ ମସ୍ତ ବନା ହେଇଛେ ସବୁ ଜିନିଷ୍ ତାର୍ ଯେ ଆପଣମାନେ ଭାବି ବି ନି ପାରନ୍ କି ଭଏଁସା ଗାଁରେ ଏତେ ବଡ଼୍ ଆୟୋଜନଟେ ହେଇଛେ, ଏତେ ମସ୍ତ ବନା ହେଇଛେ, ଆପଣମାନେ ଭାବି ବି ନି ପାରନ୍। ଦେଖୁନ୍, ଆସନ୍ତାକାଲି ଆମର୍ ନାମଯଜ୍ଞ ଅଛେ, ତ ସେଥିର୍ ଲାଗି ଇଟା ଖାଲି ଖାଲି ଅଛେ। ତେଲ୍ ଆସନ୍ତାକାଲି ନାମ ଷ୍ଟାର୍ଟ ହେଇଯିବା। ତ ସେ ଆସନ୍ତାକାଲି ଭିଡ଼ିଓ ବନାବାର୍କେ ଆମକେ ଟିକେ ଅସୁବିଧା ହେବା, ସେଥିର୍ ଲାଗି ଆଜି ଏକା ଭିଡ଼ିଓ ବନେଇ ଦିଆ ହଉଛେ। ଦେଖୁନ୍ ପ୍ରହରୀ ମଣ୍ଡପ, ଆଉ ଇ ପ୍ରହରୀ ମଣ୍ଡପର ଗୁଟେ ବହୁତ ବଡ଼୍ ଜିନିଷଟେ ଆପଣ ଦେଖିପାରୁଥିବେ। ଅନ୍ୟ ଜାଗାରେ ଯେନ୍ ପ୍ରହରୀ ମଣ୍ଡପ ବନା ହେସି, ମଝିରେ ଚାରଟା ପିଲର ଦିଆଯାଏସି, କିନ୍ତୁ ଆମର୍ ଭଏଁସାର ଆପଣଙ୍କୁ ଆଗରୁ ବି ଦେଖେଇଛେଁ ଗୁଟେ ଭିଡିଓ, ସେଥିରେ ବି ନିନ। ଦେଖୁନ୍, ଇହାଦେ ବି ଦେଖଉଛେଁ, ମଝିରେ ପିଲର ନାଇଁନ। ୱିଥାଉଟ୍ ପିଲରରେ ଆମର୍ ଇ ପ୍ରହରୀ ମଣ୍ଡପଟା ବନା ହେସି। ଆଉ ଇ ଯେନ୍ ପ୍ରହରୀ ମଣ୍ଡପ ଦେଖୁନ୍, ଥର୍ମୋକୁଲରେ କେତେ ମସ୍ତ ଡିଜାଇନ ମାନେ କରାହେସି। ରାଧା କୃଷ୍ଣଙ୍କର ମୂର୍ତ୍ତି ଅଛେ। ଦେଖୁନ୍, ଥର୍ମୋକୁଲରେ କେତେ ମସ୍ତ ଡିଜାଇନର ବନା ହେଇଛେ ଆଉ ପ୍ରହରୀ ମଣ୍ଡପକେ ସଜା ହେଇଛେ। ଆଉ ଇଠାନେ ଆପଣମାନଙ୍କୁ କହିଦଉଛେଁ ଯେ ଇ ପ୍ରହରୀ ମଣ୍ଡପ ବି ଯେନ୍ ଅଛେ, ଇଟା ହଉଛେ ଟେମ୍ପୋରାରୀ, ଇଟା ପରମାନେଣ୍ଟ କିଛି ନାଇଁ ସେ। ଦେଖୁନ୍, ଥର୍ମୋକୁଲ ଯେନ୍ଟା କି ସୋଲର ଆର୍ଟ କାମ ମାନେ କରି କରି କେତେ ମସ୍ତ ବନା ହେଇଛେ। ଆପଣମାନେ ପ୍ରହରୀ ମଣ୍ଡପ ଦେଖିକରି ଖୁସ୍ ହେଇଯିବେ, ଦେଖିପାରବେ ପୁରା। ଆସୁନ୍, ଆଉ ଇ ପ୍ରହରୀ ମଣ୍ଡପକେ ଆସନ୍ତା କାଲି ଠାରୁ ବହୁତ ବଡ଼ ବଡ଼ ଷ୍ଟାର ମାନେ ଆସୁଛନ୍। ଛୋଟୁ ଭାଇ ଅଛନ୍ ଇଟା ଆମର୍। ଆସନ୍ତା କାଲି ଠାରୁ ଯେନ୍ଟା କି ୟୁଟ୍ୟୁବ୍ ଦୁନିଆର ଯେନ୍ ବଡ଼ ବଡ଼ ଷ୍ଟାର ମାନେ ଅଛନ୍, ସମସ୍ତେ ଆସବେ ଇ ପ୍ରହରୀ ମଣ୍ଡପ। ତ ଦେଖୁନ୍, ଇହାଦେ ଆମେ ବଜରଙ୍ଗ ଛକରୁ ଫେନ୍ ଇଟା ସିଧା ଆସିଯିମା ଆମର୍ ମେନ୍ ରାସ୍ତା, ଯେନ୍ଟା କି ଆମେ ବଡ଼ଦାଣ୍ଡକେ ସଂଯୋଗ କରିଛେ। ଆମର୍ ବଜରଙ୍ଗ ଛକରୁ ଇଟା ଆମର୍ ଗୁଡ଼ିଆ ଛକ୍ ହେଇକରି, ଗୁଡ଼ିଆ ଛକରୁ ଆମେ ଯଦି ଲେଫ୍ଟ ନେଇଯିମା ବୋଇଲେ ବି ଆମେ ମନ୍ଦିରକେ ଏକା ପହଞ୍ଚି ଯିମା। ଆମେ ସିଧା ଯିମା ବଡ଼ଦାଣ୍ଡକେ, ଇ ରାସ୍ତାଟା ସଂଯୋଗ କରିଛେ। ଦେଖୁନ୍, ଇ ରାସ୍ତା ବି ଲିଚୁ ଲାଇଟ୍ରେ କେତେ ମସ୍ତ ବନା ହେଇଛେ। ତ ବନ୍ଧୁଗଣ, ଆମେ ବର୍ତ୍ତମାନ ଭିଡିଓ ବେଶୀ ନି ବନେଇ ପାରୁ, ଭିଡିଓ ବହୁତ ଲମ୍ବା ହେଇଯାଉଛେ। ତ ଆଜି ଆମେ ପ୍ରହରୀ ମଣ୍ଡପ, ଅର୍କେଷ୍ଟ୍ରା ଷ୍ଟେଜ୍ ବୁଲି ଦେନା। ନେକ୍ସଟ ଭିଡିଓରେ ଆପଣମାନଙ୍କୁ ମୁଇଁ ଦେଖାମି, ସପ୍ତାହ ପାରାୟଣ ଯେନ ହେବା, ପ୍ରବଚନ ଯେନ ହେବା, ଅପେରା, ମୀନା ବଜାର, ଯଜ୍ଞ ମଣ୍ଡପ, ଆନନ୍ଦ ବଜାର, ଜଗନ୍ନାଥ ମନ୍ଦିରର କେନ୍ତା ଭ୍ୟୁ ରହିଛେ। ନେକ୍ସଟ ଆସନ୍ତା ଆର ଭିଡିଓକେ ଆପଣମାନେ ୱେଟିଂରେ ରହୁନ୍। ଜୟ ଜଗନ୍ନାଥ।